ମତେ ଦେଖୁଥିବା ମୋର୍ ଦର୍ଶକ ମଣ୍ଡଳୀ, ରାଜନୀତିର୍ କଥା ହେଇ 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 ଏତେ ବିରକ୍ତି ଭାବଟେ ଶରୀରକେ ଆସିଗଲାନ ଯେ ଆଜ୍ଞା, ଯେ ସକାଲୁ ବେଲ୍ ବୁଡ଼ା ତକ୍ ଖାଲି ରାଜନୀତିର୍ ଚର୍ଚ୍ଚା, ଖାଲି ରାଜନୀତିର୍ ଚର୍ଚ୍ଚା। ମୁଇଁ କିନ୍ତୁ ଗୁଟେ ଜିନିଷ୍ ଆଜକା କହେବାର୍‌କେ ଆପଣମାନକୁ ଚାହୁଁଛେଁ, ଦୁନିଆଟା ଗୁଟେ ରଙ୍ଗମଞ୍ଚ ଆଏ ଆଜ୍ଞା। ଆର୍ ଇଥୁ ସମସ୍ତେ ଗୁଟେ ଗୁଟେ ଅଭିନୟ କର୍ତ୍ତା, କଳାକାର, କିଏ ପୋଲିସ କାମ ଅଭିନୟ କରୁଛେ, କିଏ ମନ୍ତ୍ରୀ ଅଭିନୟ କରୁଛେ, ତ ବିଭିନ୍ନ ପ୍ରକାର ଚାକରି ନୌକରି, ଆର୍ କିଏ ଚାଷୀର ଅଭିନୟ କରୁଛେ। ଆମେ ଭାବୁଛୁଁ ଆମର୍ କର୍ମେ ଇଟା ଅଛେ, ଭଗବାନ ଆଗରୁ ତାଲ ମାନ ଛିଡ଼େଇ କରି ପଠେଇଛେ। ଯେନ୍ ମାନକର୍ ମୁଣେ ହାତେ ସୁନା କଲସି ଢାଲିଛେ, ଯେନ୍ ମାନକର୍ ସମୟ ପରିବର୍ତ୍ତନ ହେଇଛେ, ସମିଆ ନାଇଁ ହେବାର ଆଗରୁ ଆର୍ ସମୟର ପରେ କେନ୍ସି ଜିନିଷ୍ ନାଇଁ ହଏ। ଶାସ୍ତ୍ର ନୁ ନେଇକରି ପୁରାଣ ତକ୍ ବିଦିତ ଆଏ ଆଜ୍ଞା। ଯେ ଆମେ ଯେନ୍ ଭାବୁଛୁଁ କୋଟି କୋଟି ଟଙ୍କା ଖର୍ଚ୍ଚ କରିଛୁଁ, ବିକାଶ କରିଛୁଁ, ଲୋକଙ୍କର ଉନ୍ନତି ସାଧିତ କରିଛୁଁ, ଫେର୍ ବି ଦେଖୁନ୍ ଆପଣ ବିଭିନ୍ନ ପ୍ରକାର ଉଦାହରଣ ମାନେ ନଉନ୍, ଯେ ଆଁଖ୍ ମିଟକା ମାରୁନ୍ ମାରୁନ୍ ବି ଗୁଟେ ଜନବସତିଟେ ସମୁଦ୍ର ବି ହେଇଯାଇପାରେ। ଭଗବାନଙ୍କର ଖେଲଟା ଅତି ନିରାଲା ଆଜ୍ଞା। ଯେ ଭାଗ୍ୟ କର୍ମେ ଯଦି ଜଣକର ଥିବା, ତକଦିରକେ ଯେ ବିଶ୍ୱାସକେ ଆନିଛେ, ନିଶ୍ଚିତ ହିସାବେ ସେ ହିଁ ଆଗକେ ରହିଛେ। ଆର୍ ଯେ ଭାବିଛେ ଯେ ଏଇ ଦୁନିଆଟା ଗୁଟେ ଯୋଗମାୟାର ଗୁଟେ ଖେଲ ଚାଲିଛେ, ନା ଇନୁ ମାହାଜି ନିଜରେ ଭାଇ ବନ୍ଧୁ କୁଟୁମ୍ବ ପରିବାର କିଏ କାହାର ସାଙ୍ଗେ ଯାଉଛେ ଆଜ୍ଞା, ଯେନ୍ଟା କି ଆମର୍ ଘର ମାନକେ ବି ଉଦାହରଣ ଘଟୁଛେ। ନିଜେ ଯାହାକେ ବେଶୀ ଭଲ୍ ପାଉଛୁଁ, ମନୁଷ୍ କାଣା ନିଆଁକେ ଡେଗି ନଉଛେ କେଁ? ଜିଇଁ ଥିବାର ତକ୍ ତୋର୍ ମୋର୍ ମନ୍ତ୍ରୀ, ଏମଏଲଏ, ରାଜନୀତି, ମୁଖ୍ୟମନ୍ତ୍ରୀ, ବିଜେପି, ବିଜେଡି, କଂଗ୍ରେସ, ଗୁଡ଼ାଏ ଗୁଡ଼ାଏର ଜିନିଷ୍ ଯେନ୍ ଚାଲିଛେ, ଇଟା ହଉଛେ ଗୁଟେ ଯୋଗମାୟାର ଖେଲ୍। ମାୟା ଆଚ୍ଛାଦିତ ହେଇଛେ। ଆମର୍ ସମକିରର୍ ଆଁଖି ଗୁଟେ ଗୁଟେ ମାୟାର ଚଷମା ଲାଗିଛେ। ଇ ଚଷମା କିନ୍ତୁ ସୋଚଟା, ଇଟା ମାୟାର ଚଷମା ନୁହେସେ ଆଜ୍ଞା। ଯେ ପ୍ରତ୍ୟେକ ମଣିଷର ଆଁଖି ଗୁଟେ ଗୁଟେ ମାୟାର ଚଷମା ଲାଗିଛେ। ଭାଇ ବନ୍ଧୁ କୁଟୁମ୍ବ ପରିବାର, ଇ ସାଂସାରିକ ମାୟା ଜଞ୍ଜାଲରେ ସମସ୍ତେ ଘାଣ୍ଟି ହଉଛୁଁ। ଯେ ଯେନ୍ ଭଗବାନ ଇ ସଂସାରକେ ପଠେଇଛେ ମଣିଷ ଜାତକେ, ଯେ ସଂସାରକେ ଯା, କିଛି ଧର୍ମ ଆଚରଣ କର, ଧର୍ମର ନାଁଟା ବଢ଼ା। ଯେତେବେଲକେ ମଣିଷ ଇ ଦୁନିଆର କଳଙ୍କି ଧାବାରେ ପରିବର୍ତ୍ତନ ହେଇଯାଉଛେ, ତାର ପଦାର୍ପଣ କରୁଛେ ଆଜ୍ଞା, ସେ ସମିଆକେ ଅରିଜିନାଲ ରୂପଟା ତାର ପଲେଇ ଯାଉଛେ। ମଦ ମାତ୍ସର୍ଯ୍ୟ, ଇ ରାଜନୀତି, ପୁଅ ପୁତ୍ରା, ଭାଇ ଭଗିନୀ, କୁଟୁମ୍ବ, ବନ୍ଧୁ ବାନ୍ଧବ, ଇ ସମସ୍ତଙ୍କର ସାଙ୍ଗେ ଏତେ ପ୍ରକାରରେ ମଜ୍ଜି ଯାଉଛେ ଯେ ରାମ ନାମଟା କାଣା ବି ତାହାକେ ଆର୍ ବୁନେ ସୋର୍ ନାଇଁ ଲାଗବାର୍, ଟିକେ ବି ସୋର୍ ନାଇଁ ଲାଗବାର୍। କିନ୍ତୁ ମଣିଷ ଜାତି ତୁ ସତର୍କ ହେବାର କଥା ଯେ ମନୁଷ୍ ଜାତକେ ଭଗବାନ କେବଳ ଧର୍ମ ରକ୍ଷାର ଲାଗି ପଠେଇଛେ। ଯେ ଆମେ କାଣା କରଛୁଁ, ସାମାନ୍ୟ ଜମି ଟିକେ ଲାଗି ଇହା ତ ଆର୍ ବିଭିନ୍ନ ପ୍ରକାର ରାଜନୀତିର ବି ନଗ୍ନ ଚିତ୍ର ଦେଖବାର୍‌କେ ମିଲଲାନ ଆଜ୍ଞା। ଯେ ରାଜନୀତି କିଏ ଜିତବା କିଏ ହାରବା, କିନ୍ତୁ ମନୁଷ୍ ମର୍ଡର ବି କରା ହେଲାନ। ଯେ ଅକାରଣେ ଗୁଟେ ଜୀବନଟେ ପଲେଇ ଯାଉଛେ ରାଜନୀତିର ଲାଗି ଆଜ୍ଞା। ଅକାରଣେ ଜୀବନଟେ ପଲେଇ ଯାଉଛେ, ସାମାନ୍ୟ ଜମି ଜମା ଗଣ୍ଡଗୋଳ ଲାଗି ଭାଇ ଭାଇକେ ମାରୁଛେ, ପୁଅ ବାପକେ ମାରୁଛେ। ଇ ପ୍ରକାରର ଗୁଟେ ସୃଷ୍ଟି ହେଇଗଲାନ, କଲିଯୁଗର ଶେଷ ଆସି ବସଲାନ। ଯେ ମନୁଷ୍ ବୁଝବାର କଥା, ଇଟା ଗୁଟେ ଯୋଗମାୟାର ଖେଲ୍ ଏ। ଯେହେତୁ ପୁଅ ନେ ଯିବାର ସାଙ୍ଗେ ପତ୍ନୀ ନେ ଯିବାର, ଭଗ୍ନୀ ନେ ଯିବାର, କିହେ ନେ ଯିବାର, କିହେ କାହାରି ନୁହେସନ୍ ଆଜ୍ଞା। ନିଜର ନିଜର ବଜାରର ପଇସା ସରିଗଲେ ମନୁଷ୍ ସେ ବାଟେ ତାହାକେ ପୁଣି ଯିବାର୍‌କେ ସ୍ୱର୍ଗଧାମକେ ଯିବାର୍‌କେ ପଡ଼ବା। ସବୁ କଥା ଯେହେତୁ ସମସ୍ତେ ଜାନୁଛୁଁ, ସମସ୍ତେ ଉପଲବ୍ଧି କରୁଛୁଁ, ଶେଷକେ ହେ ପଥର ଯାତ୍ରୀ ସମକୁ ଦିନେ ହେବାର୍‌କେ ପଡ଼ବା। ତ ଗର୍ବ ଆର୍ ଅହଙ୍କାରକେ ତ୍ୟାଗ କରୁଁ, ଗର୍ବ ଅହଙ୍କାରକେ ତ୍ୟାଗ କରୁଁ। ସମୟ ପରିବର୍ତ୍ତନଶୀଳ ଏ। ଯେ କାଲକେ ଦେଖୁନ୍ ଆପଣମାନେ ଉଦାହରଣ ନଉନ୍, ଚାର୍ ଚାର୍ ଥର, ଛଅ ଛଅ ଥରର କ୍ୟାବିନେଟ ମିନିଷ୍ଟର ଆଜକା ଘର ଭଡ଼ା ମାଗମି ବଏଲେ ବି ନାଇଁ ପାଏବାର୍। ଯେ ଯେନ୍ ରାଜନୀତି ସତ୍ତାକେ ନେଇକରି ଇହାଦେ ମଣିଷ ଗର୍ବ କରୁଛେ, କାଲକା ଯେ ଆଇଏଏସ୍, ଓଏଏସ୍, ଆଇପିଏସ୍ ମାନଙ୍କୁ ଅର୍ଡର ଦଉଥିଲେ, ହୁଏତ ସେ ଆଜକା ଶଯ୍ୟାଶାୟୀ ଅବସ୍ଥାରେ ବି ରହେବାର୍‌କେ ପଡ଼ବା। ଯଦି କୃତକାର୍ଯ୍ୟ କିଛି ଭଲ୍ ଅଛେ, ଶେଷକେ ଜଣେ ହିଁ ସାହା ହେବା, ଆର୍ ସେଟା ଖାଲି କେବଳ ଆର୍ କେବଳ ମାତ୍ର ଧର୍ମ ହିଁ ଆଏ ଆଜ୍ଞା। ଯେ ଆମେ ବିଚାର କରୁଛୁଁ, ଓଡ଼ିଶାକେ ଆସିକରି ଗୁଟେ ତାମିଲନାଡୁର ଜଣେ ଶାସନ କରୁଛନ୍, ହେଟା ବି ଜଗନ୍ନାଥର ଇଚ୍ଛା ଏ। ଧନ ସେବାର ଆଗରୁ ବିଜୁ ଜନତା ଦଳ ଧନ ସେବାର ଇଟା ବିଲକୁଲ ସୂଚନା ଜଗନ୍ନାଥ ମହାପ୍ରଭୁ ଦେଇ ନେଇଛନ୍। ଆପଣମାନେ ଭାବୁନ୍, ସମୟ ପରିବର୍ତ୍ତନ ହଉଛେ, ସମୟ ପରିବର୍ତ୍ତନ ହଉଛେ, ଯେ ସମୟ ନାଇଁ ଆଇବାର ଆଗରୁ କେନ୍ସି ଜିନିଷ୍ ନାଇଁ ହଏ। ଲୋକ୍ ସମସ୍ତେ ପରିବର୍ତ୍ତନ ହେଇ ସାରିଲେନ। ଆପଣମାନେ ବି ସମସ୍ତେ ଯେନ୍‌ମାନେ ବହୁମୂଲ୍ୟ ସମୟ ଟିକେ ଦେଇକରି ଦେଖୁଛନ୍ ଆଜ୍ଞା, ସବୁ କଥାକେ ବୁଝୁନ୍, ସଂସାରକେ ଟିକେ ଉପଲବ୍ଧି କରୁନ୍। ଆର୍ ଇ ଯେନ୍ ଯୋଗ ମାୟାର ଖେଲ୍ ଅଛେ, ଆର୍ ମାୟାର ଚଷମାଟେ ଯେନ୍ ଆମର ଆଖି ଭଗବାନ ଲଗେଇ ନେଇଛେ, ଆପଣମାନେ ଧର୍ମ କର୍ମର ନାଁ ଟିକେ ବଢ଼ଉନ୍, ଯେ ଦୁନିଆରେ ଧର୍ମର ନାଁ ହିଁ ପ୍ରତିଷ୍ଠା ହଉ, ବାକି ସବୁ ଜିନିଷ ବେକାର ହେ। ଯେତେ ଠଗି ଭଣି କରି ଧନ ଜନ ଆୟ ଆମେ କମେଇଛୁଁ, କେତେ ଜିନିଷ ନେଇକରି ଉପରକେ ଯିମା? ଯେତ୍‌କି ଥିବା ଇନୁ ରହିଯିବା, ସବୁ ତଲେ ରହେବା। ଯେନ୍ତା ଆଇଥିଲା ଏକଲା ହେଇକରି, ହେନ୍ତା ଏକଲା ହେଇକରି ଯିବାରକେ ପଡ଼ବା। ଇଟା ତ ଆପଣମାନେ ସମସ୍ତେ ଜାନୁଛନ୍ ଆଜ୍ଞା, ସମସ୍ତେ ପ୍ରତ୍ୟେକ ମଣିଷ ଜାନିଛେ, ପଢ଼ା ଲିଖା ଲୋକ୍ ହଉ କି ମୁରୁଖ ଲୋକ୍ ହଉ, ଯେ ଯିବାରକେ ଦିନେ ପଡ଼ବା ସୁନିଶ୍ଚିତ ହେ, ଆର୍ ଏକଲା ଯିବାରକେ ପଡ଼ବା। ଯେତ୍‌କି ଧନ ଜନ କମେଇଛୁଁ, ସବୁ ଇନୁ ରହିଯିବା। ତ ସାଧୁ ଉପାୟରେ କାଁ ହେଲା ଯେ କମାମା ଆଜ୍ଞା? ଯଦି ଉପରକେ ନେଇକରି କିଛି ନାଇଁ ଯାଉଁ, ଆମର୍ ସାଙ୍ଗେ କିହେ ନାଇଁ ଯାନ୍, ଆମର୍ ପାପ୍ କିହେ ନାଇଁ ମୁଢ଼ାନ୍, ତ ଆମେ ଅସାଧୁ ଉପାୟରେ କାଁ କରି କମାମା, ଅନ୍ୟାୟ ଦିଗକେ କାଁ କରି ଯିମା, ଲୋକଙ୍କର ଉପରେ ଦାଦାଗିରି କାଁ କରି କର୍ମା? ସମସ୍ତଙ୍କର ଦିହେଁ ଜୀବ ଅଛେ ଆଜ୍ଞା, ସମସ୍ତଙ୍କର ଦିହେଁ ରକ୍ତ ଅଛେ, ହେଁ, ଦରଦ ହଉଛେ। କାହାକେ ଗୁଟେ କଥା କହେବାର ଆଗରୁ 30 ଥର ମୁଡ୍ ଭିତରେ ଚିନ୍ତା କରବାର କଥା ଯେ ଆମେ ଯଦି ଥାପଡ଼େ କାହାକେ ଦେଇ ନଉଛୁଁ, ସେ ଥାପଡ଼ର ଦରଦ ତ ହୁଏତ କାଲକେ ମେଟି ଯାଇପାରେ, କିନ୍ତୁ ଯେନ୍ ଖରାପ ଭାଷାଟେ ଜଣେକେ ବ୍ୟବହାର କରଛୁଁ, ତାର ମରିଯିବାର ପର୍ଯ୍ୟନ୍ତ ସେ ଭାଷାକେ ସବୁଦିନେ ସେ ସୋର କରିଥିବା। ଅତଏବ କେନ୍ସି ଗୁଟେ କଥା କହେବାର ଆଗରୁ ଆମେ 30 ଥର ବିଚାର କରି କରି କଥାଟେ କହୁଁ। ସମସ୍ତଙ୍କର ସାଙ୍ଗେ ଭାଇ ଭ୍ରାତୃତ୍ୱ ବନ୍ଧୁର ଗୁଟେ ସମ୍ପର୍କ ଯୁଡ଼ି କରି ରଖୁଁ। ଅସାଧୁ ଉପାୟରେ ପଇସା ନାଇଁ କମଉଁ, ମଦ ମାତ୍ସର୍ଯ୍ୟ ଠାନୁ ଦୁରିଆରେ ରହୁଁ, ସମସ୍ତଙ୍କର ସାଙ୍ଗେ ଗୁଟେ ଭାବ ବନ୍ଧନରେ ରହୁଁ। କିଏ ରାଜନୀତି କରବା, କିଏ ଜିତବା, କିଏ ରଜା ହେବା, କାହାର ଲାଗି କିଏ ମରବା, ସେଥୁ ଯେନ୍ ଗୁଟେ ବାଛ ବିଛନ୍ଦ ଆର୍ ବିଚାର ଅଛେ। ଭଗବାନ ଉପରେ ବସିଛେ ଆଜ୍ଞା, ଉପରେ ଭଗବାନ ବସିଛନ୍, ସବୁ ଦେଖୁଛନ୍, ମଣିଷ ଜାତକେ ଦେଖୁଛନ୍। ଇ ମଣିଷ ହଉଛେ ଭଗବାନଙ୍କର ସୃଷ୍ଟିର ଶ୍ରେଷ୍ଠ ଜୀବ ଆଜ୍ଞା। ଭଗବାନଙ୍କର ସୃଷ୍ଟିର ଶ୍ରେଷ୍ଠ ଜୀବ ହେ। ପ୍ରତ୍ୟେକ ମଣିଷର ଦେହେ ଭଗବାନ ବିରାଜମାନ କରିଛନ୍। ହେ ପ୍ରଭୁ, ହେ ନାରାୟଣ, ହେ ଜଗନ୍ନାଥ, ଯେତ୍‌କି ଲୋକ୍ ବି ଅଛୁଁ ଆମେ, ଯେତ୍‌କି ଲୋକ୍ ଆପଣମାନେ ଦେଖୁଛନ୍, କିମ୍ବା ଯେନ୍‌ମାନେ ନିଜର ରାସ୍ତାନୁ ପରିବର୍ତ୍ତନ ହେଇଯାଇଛନ୍, ବେରାସ୍ତାକେ ହେଇଯାଇଛନ୍, ଭଗବାନ ସମସ୍ତଙ୍କୁ ସଦ୍ବୁଦ୍ଧି ଦଉ, ସମସ୍ତଙ୍କର ପରମାୟୁକେ ବଢ଼ଉ, ସମସ୍ତଙ୍କର ମଙ୍ଗଳ କରୁ, ଆପଣମାନଙ୍କର ଦିନଟା ଅତି ଭଲ୍ କରି ଯାଉ, ଆପଣମାନଙ୍କର ଚଲା ବାଟେ ମହାପ୍ରଭୁ ଫୁଲ୍ ପକଉନ୍, ଏତ୍‌କି କହେମି ଆଜ୍ଞା। ଆପଣମାନଙ୍କର ସମସ୍ତଙ୍କର ସ୍ୱାସ୍ଥ୍ୟ, ଭଲ୍ ସ୍ୱାସ୍ଥ୍ୟ କାମନା କରିକରି ରହୁଛେଁ। ଜୟ ଶ୍ରୀରାମ, ଜୟ ଜଗନ୍ନାଥ, ଜୟ ମା ସମଲେଇ।